କରିଛେ ରେ? ମୋର୍ ମା ଫୋନ କରିଥିଲା ଗୋ, ମୋର୍ ବାପ ପରେ ଆଜିକା ଆସୁଛେ, ଇ ନୂଆଖାଇର ପିଠାପଣା ଧରି କରି। ଓ, 20 ଟଙ୍କାର ଖଜା ଆନବା ଯେ 500 ଟଙ୍କା ଖର୍ଚ୍ଚା କରବା, ନି ଆଇଲେ ନି ହେତା। ତମେ କେନ୍ତାଟେ ଗୋ, ଯେବେ ମୋର୍ ବା ଘରକେ ଆଇମି କହେସି, ତମେ ଖାଲି ଏନ୍ତା କହେସ ଯେ। ମୋର୍ ବା ଏନ୍ତି ତମର କେତେ ଖର୍ଚ୍ଚା କରି ଦଉଛେ ଯେ? ଯା, ତାର୍ ଘରେ ଖାଉଛେ ଶାଗ୍ ଡାଲ୍, ଆମର୍ ଘରକେ ଆଇଲେ ଝୁରି ତୁନ୍, ଶିକା ତୁନ୍, ହେଟା ଯାକର ଖାଉଛି। ହେନ୍ତା କେନ୍ତା କହେସ ଗୋ? ମୋର୍ ବା ଯେନ୍ ଗଲା ଥର ଆଇଥିଲା, କେତେ ଜିନିଷ ଆନିଥିଲା ହେ, ପିଠା ମଣା ନୁ କେତେ ଖଜା ମିଠା ଆନିଥିଲା, ଖାଇଲା କାଜେ ବସି ବସି କରି। ଆମେ କାଇଁ? ତୋର କାଣା ଆନିଥିଲା ଯେ? ମିଠେଇ ଦିଟା, ଆର୍ ପଏସା ଦିଟା ଆନିଥିଲା। ଆର୍ କଦଲୀ କାଣା ନାଇଁ ଆନି ଦେଇଥାଇ? ଆରେ ଗୋ ଝୁଲି ଗଲା କନି ଆନି ଦେଇଥିଲା। ନାହେଲେ କେନ ପାଇବା ପଏସା ଜାଣନ୍ତା କଲି। ହଁ, ମୋର୍ ବୁଆ ଘର ତ ଭିକାରୀ ଘର। କେନୁ ପଏସା ପାଇବେ ଯେ ତମର ଲାଗି କଦଲୀ ଆନି ଦେବେ? ତମେ ତ ବଡ଼େ ଧନୀ ଘର, ଚାର୍ ବିଲ୍ଡିଂ ମହଲା କରିଦେଇଛ ନାଇଁ କେଁ? ଛେନ୍ ଘରେ ରହୁଛନ୍, କେଡ଼େ କେଡ଼େ ଭାଷଣ ମାରୁଛନ୍ ସେଥି ଫେର୍। ଆମେ ଚାରଟା ବହନୀ ଅଛୁ, ମୋର୍ ବୁଆ ସବୁ ଘରକେ ପିଠାପଣା ନେଇ ଦଉଛେ, ଯେତେ ହେଲେ ଆନି ଦଉଛେ ତ, ନାଇଁ ଆନି ଦେତା ବେଲେ କହେ ତ। ମୋର୍ ବା ମତେ ପଟାଲା ବେଲେ ହେ ଜମିନ୍ କେ ବିକିକିରି ମତେ ପଟେଇଛେ, ତମେ କାଣା ଆଉ ଜାନିଛ? ତୋର୍ ବୁଆ ଜମି ବିକିଛେ ଯେ, ସାଇକଲ ଦେଇଛେ କି ଫଟଫଟି ଦେଇଛେ ଯୌତୁକ, ସେ ଦୁଇ ପଟ ଦେଇଛନ୍ ଯେ, ହେ ଚୌକି ଉପରେ ଶୁଇଛେ ପଟେ, ଖଟା ଶୁଇଛେ ପଟେ। କାଣା ଦେଇଛେ? ମୋର୍ ବା ହେ ଛେଲ୍ ଦୁଇ ପଟ ଦେଲା ଯେ ବଡ଼େ, ଇ ତୁମର ଘରକେ ଚାହିଁ କରି କିନି ଟୁକେଲ୍ କେ ନାଇଁ ଦେବାର କଥା। ତୋର୍ ଛେଲ୍ ନେଇ କରି ଯା, ଯା।